ଜୟ ମା ଦୁର୍ଗା, ଜୁହାର ଫ୍ରେଣ୍ଡସ୍, ମୁଇଁ ପିଙ୍କି ସ୍ୱାଗତ କରୁଛେଁ ଆପଣମାନଙ୍କୁ ମୋର୍ ଚ୍ୟାନେଲ୍ ଶୁଭ୍ରାସ୍ କିଚେନ୍ ଆଣ୍ଡ ବ୍ଲଗ୍କେ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ, ଖୁସିରେ ଥିବେ। ଭଗବାନ କରୁନ୍ ସବୁବେଲେ ହେନ୍ତା ଖୁସିରେ ରହୁନ୍। ଆମେ ବି ଭଲରେ ଅଛୁଁ। ତ ଚାଲୁନ୍ ଫ୍ରେଣ୍ଡସ୍, ଷ୍ଟାର୍ଟ କର୍ମା ଆଜିର ବ୍ଲଗ୍। ଆଉ ଇଟା ଥିଲା ପାହାନ୍ତିଆ ଟାଇମ୍, ଦେଖିକି ତ ଜାନି ପାରୁଥିବେ। ଆଉ ଭିଡ଼ିଓ ଷ୍ଟାର୍ଟିଂରୁ ଦେଖିକିରି ଜାନି ପାରୁଥିବେ କେନ୍ ଦିନର ଭିଡ଼ିଓ କାଣା ଅଛି। ଆଗକେ ଗଲେ ଚାଲୁନ୍, କେନ୍‌କେ ଯାଉଛୁଁ, କାଣା, କେନ୍ତା କରି ଆମେ ଡଙ୍ଗା ଭସାଲୁ କାଣା, ସେଟା ମୁଇଁ ଆଜି ଆପଣମାନଙ୍କର ସାଙ୍ଗେ ଭିଡ଼ିଓ ମାଧ୍ୟମରେ ସେୟାର କରୁଛେଁ। ତ କଣ୍ଟିନ୍ୟୁ କରୁନ୍, ଜଏନ୍ କରୁନ୍, ଆଉ ଭିଡ଼ିଓ ସ୍କିପ୍ ନାଇଁ କରିକି ଲାଷ୍ଟ ତକ୍ ଟିକେ ଦେଖୁନ୍। ଡଙ୍ଗା ଭସା ସାଙ୍ଗେ ଆଉ କିଛି ବି ଅଛେ, ଆଉ ସେଟା ମୁଇଁ ପରେ ଆପଣମାନଙ୍କର ସାଙ୍ଗେ ସେୟାର କରମି ଭିଡ଼ିଓରେ ଏକା। ତ କଣ୍ଟିନ୍ୟୁ କରୁନ୍, ଆଗକେ ଦେଖୁନ୍। 5 ବଜେ, 5:30 ବଜେ ବେଶୀ ଭିଡ଼। ବେଶୀ, ହଁ। ଦେଖୁନ୍, ଆମେ ଏଇଟା ଆସିଛୁଁ। ଏତ୍କି ବେଲୁ ବଲ। ଆଉ ଏଇଟା ଟାଇମ୍ ବି ଥିଲା 5:15, ବାକି 5:15ରେ ଆମେ ଯାଇଛୁଁ, ତଥାପି ବି ତାର୍ ଆଗରୁ ଦେଖୁନ୍ କେତେ ଭିଡ଼ ଯେ। ଆମେ ଏଇଟା ପହଞ୍ଚି କରି ସବୁ ବାହାର କରୁଛୁଁ ଡଙ୍ଗା ଭସାବାର୍ ଲାଗି। ସବୁ ଦୀପ ଯାହା ଯାହା ବି ନେଇଥିଲୁ, ସବୁ ଏଇଠି ଚାଲିଛେ ଆମର୍ କାରବାରଟା। ଭିଡ଼ ତ ନାଇଁ କହନ। ଆଉ ଆଜି ଯେନ୍ ନିକେ ବି ଯିବେ ଡଙ୍ଗା ଭସି, ସେ ଜାଗା ଏକା ଭିଡ଼। ତ ଏନେ ଜଣେ ପରେ ଜଣେ ଆମେ ଏଇଟା ନାନୀ, ସୁମି, ମୁଇଁ ଆଉ ପୁରା ନାନୀ କରି ଯାଇଥିଲୁ। ତ ସମସ୍ତେ ଏନେ ଜଣେ ପରେ ଜଣେ ଭିଡ଼ ତ ହେଇଛେ, ଥରେ କେ ନାଇଁ ହୁଏ ଡଙ୍ଗା ଭସି। ତ ଏନେ ଦେଖୁନ୍, ଏଇଟା ଚାଲିଛେ ସବୁ ରେଡ଼ି ଷ୍ଟେଡ଼ି। ଆଉ ଆପଣମାନେ କେନ୍‌କେ ଗଲେ କାଣା କମେଣ୍ଟରେ କହେବେ ନିହାତି, କେନେ ଡଙ୍ଗା ଭସାଲେ ଯେ। ତ ନାନୀ ଭସେଇ ସାରିଲା ପରେ ଏଇଟା ସୁମି ଆଉ ମୁଇଁ। ବାକି ମୋର୍ ବତୀମାନଙ୍କୁ ଦେଖୁନ୍, ଏଇଟା ଜଲାବାର୍ ଲାଗି ମତେ ପୁରା 5 ମିନିଟ୍ ଲାଗିଛେ। ସିଆଡ଼େ ସୁମି ଡଙ୍ଗା ଭସେଇ ସାରିଥିଲାନ, ବାକି ଇଆଡ଼େ ମୋର୍ ବତୀମାନଙ୍କୁ ମୁଇଁ ଜଲେଇ ନାଇଁ ପାରୁଥି। ଗୁଟେ ଜଲୁଥିଲା, ବାକି ସବୁ ରହିଯାଇଥିଲେ। ସେଥି ମୁଇଁ ଅଥା ହେଇଯାଇଛେଁ ପୁରା। ଦେଖୁନ୍ କେତେ ଟାଇମ୍ ଲାଗୁଛେ ମତେ ଯେ। ଆଉ ଇ ଜାଗାରେ ଭିଡ଼ିଓ ଟିକେ ସ୍ପିଡ଼ କରିଛେଁ ବୋଲିକିରି ଏତ୍କି, ନାଇଁ ହେଲେ ମତେ ଆହୁରି ଟାଇମ୍ ଲାଗିଛେ। ପୁରା ବିରକ୍ତ ଲାଗି ଯାଇଥିଲାନ ମତେ। ଆଉ ଗୁଟେ ଗୁଟେ କାମ୍ ହେନ୍ତା ହେସି, ମିନିଟିକିଆ କାମ୍ ବି ଦିନେ ଦିନେ କାଁ ହେଲା ଯେ 5 ମିନିଟ୍ ଲାଗିଯାଏସି ପୁରା। ଡଙ୍ଗା ଭସେଇ ଭୁସା ସାରଲୁ, ଆଉ ଆମେ ଏଇଟା ଯାଉଛୁ ମନ୍ଦିରକେ। ଆଉ କେତେ ସୁନ୍ଦର ଲାଗୁଛେ ଦେଖୁନ୍, ଗଲା ବେଲେ ବି ପୁରା ଶାନ୍ତି ଲାଗୁଥିଲା, ବାକି ଭିଡ଼ ବହୁତ ହେଇଯାଇଥିଲେ ନ। ଆମେ ଚାରି ଜଣ ଏଇଟା ଗଲା ବାଟେ, ମନ୍ଦିର ଗଲା ବାଟରେ ଏଇଟା। କାଇଁ ଗଲୁ ମୋର୍ ପଛେ? କେନେ ପହଞ୍ଚିବାଟା? ଯିମା ମନ୍ଦିର ଭିତରକେ। ହଁ, ଟିକେ ଅଲଗା କରିଛନ୍ ନା। ଏଇଟା ଅଲଗା ଅଲଗା ଲାଗୁଛେ। ଯାଇପାରମା। କେ ନାଇଁ ଯାଇପାରନୁ। ଆମେ ଯେନ୍‌କେ ବି ଗଲେ ଫଟୋ ଟିକେ, ଭିଡ଼ିଓ ଟିକେ ନିହାତି କରସୁଁ। ଏଟା ଆମେ ଶିବ ମନ୍ଦିର ଯାଇଥିଲୁ, ଦୁଇ ସାଇଡ଼ରେ ଦୁଇ ମନ୍ଦିର ଅଛନ୍। ପ୍ରାୟ ଲୋକ୍ ତ ଜାନିଥିବେ, ଯେନ୍‌ମାନେ ଆଉଛନ୍ ଯାଉଛନ୍ ଇନକେ। ଆଉ ଦେଖୁନ୍, ଏଇଟା ସାଇଡ଼୍ ଭ୍ୟୁ, ଏଇଟା ଟିକେ ସୁଟ୍ କରିଥିଲି। ପୁରା ଜଙ୍ଗଲ ହେଇଛେ, ମସ୍ତ ଲାଗୁଛେ ପୁରା ସକାଲ ସକାଲ। ଆଉ ପାନିରୁ ଦେଖୁନ୍, ପୁରା ଏଇଟା ଗରମ ହାୱା ଉଠୁଛେ, କୁହୁଡ଼ି ଉଠଲା ବାଗି। ଭିଡ଼ିଓଟେ ବନାବା। ମାଉସୀ ଘରକର୍ ସାଙ୍ଗେ ଭେଟ୍ ପଡ଼ଲୁ ଟିକେ। ସମସ୍ତଙ୍କର। ଏଇଟା ମୋର୍ ସାଙ୍ଗ, ମୋର୍ ଛୁଆ ସାଙ୍ଗର ମା, ତ ମୋର୍ ସାଙ୍ଗ ବି। ପ୍ରାୟ ଲୋକର୍ ସାଙ୍ଗେ ଏନ୍ତା ଭେଟ୍ ଘାଟ୍ ପଡ଼ି ହେସି, ତ ସମସ୍ତେ ମିଶିକରି ଏଠାନେ ଟିକେ ଫଟୋ ଟିକେ, ଭିଡ଼ିଓ ଟିକେ ଫେର୍ କରିଥିଲୁ। ଭଲ୍ ଲାଗ୍ସି। ପ୍ରାୟ ଲୋକ୍ ଆଜି ଯାଏସୁନ୍ ତ ଡଙ୍ଗା ଭସେଇ, ତ ସମସ୍ତଙ୍କର୍ ସାଙ୍ଗେ ଭେଟ୍ ଘାଟ୍ ପଡ଼ି ହେସି ସକାଲ ସକାଲ। ତ ଏନେ ସମସ୍ତେ ଇଟା କଥାବାର୍ତ୍ତା ଟିକେ ହେଇକରି କିଏ କେତେବେଲେ ଆଇଲୁ, କାଣା ଚାଲିଛେ ଟିକେ ସମକରି। ଯିବା ଲାଗି ମନ୍ଦିର ବେଲେ ଆରି ଉପରକେ ଇଟା ଆସ୍ଲୁ, ଆଉ ଉପରୁ ମୁଇଁ ଇଟା ଟିକେ ଭିଡ଼ିଓ ବନେଇଥିଲି। ପୁରା ଲାଇନ୍ ଲାଗିଛନ୍ ନ ଦେଖୁନ୍, ମନ୍ଦିର ପୁରା ପାନି ମଝିରେ ବେଲେ ବେଲକେ ବହୁତ ସୁନ୍ଦର ଲାଗୁଛନ୍ ପୁରା। ଆଉ ଇଆଡ଼େ ଦେଖୁନ୍ କେତେ ଲୋକ୍ ଅଛନ୍, ତାହେଲେ ବି ଆସୁଛନ୍ ବି। ଆଉ ଆମେ ଇଟା ଆସ୍ଲୁ ପ୍ୟାଲେସ୍ ବାହାରକେ, ଘରକେ ଯିବାର୍ ଲାଗି ବାହାରଲୁ। ତ କେତେ ଭିଡ଼, କେତେ ଲୋକ, ଆଉ ଯେନ୍ ବସେଇଥିସନ୍ ଡଙ୍ଗା ମାନେ, ଇଟା ମାନେ ସବୁ, ଇଟା ଦେଖିକିରି ଛୁଆ ବେଲର୍ କଥା ସୋର୍ ପଡ଼ିଯାଏସି। ଆଉ ଇଟା ପହଞ୍ଚି ଗଲୁ ରାଧାକୃଷ୍ଣ ମନ୍ଦିର। ଇନକେ ତ ଆମେ ପ୍ରାୟ ଦିନ ଏକା ଆଏସୁଁ। ଆପଣମାନଙ୍କର ସାଙ୍ଗେ ବହୁତଟେ ଭିଡ଼ିଓ ମୁଇଁ ଇନର୍ ସେୟାର କଲିନ। ଆଉ ଇନେ ମୁଇଁ ଭଏସ୍ ଦେଇ ଦଉଛେଁ, ଯଦି ମ୍ୟୁଟ୍ ନାଇଁ କଲେ କପିରାଇଟ୍ ପଲେଇ ଆଉଛେ ମନ୍ଦିରର ମ୍ୟୁଜିକ୍‌ରେ ଯେନ୍ଟା। ତ ଚାଲୁ ଆମେ ଭିତରକେ। ଆଉ ଏନେ ଟିକେ ସକାଲୁ ଏଟା କହୁଥାନ୍ କେତନି କେତେ ଭିଡ଼ ହେଇଥିଲେ, ଆମେ ଗଲା ଟାଇମ୍‌ରେ ମନ୍ଦିରର ଭିଡ଼, ରାଧାକୃଷ୍ଣ ମନ୍ଦିରର ଭିଡ଼ ଟିକେ କମିଥିଲେନ। ଆଉ ଇଟା ଦେଖୁନ୍, ଚତୁର୍ଦ୍ଦଶୀ ପୂଜା ଲାଗି ଇଟା ସବୁ କରିଛନ୍ ମନ୍ଦିରେ। ବାକି ସବୁ ପୂଜା ବଢ଼ିଆ ସେ ପୁରା ସଜେଇ ସୁଜା କରି କରସନ୍। କେନ୍ତା ବଢ଼ିଆ ସେ ସଜେଇଥିସନ୍ ଯେ ଦେଖୁଥାନ ବାଗି ଲାଗ୍ସି ପୁରା। ଆଉ ଏନେ ଇଟା ରାଧାକୃଷ୍ଣଙ୍କର ଦର୍ଶନ ଟିକେ କରୁନ୍ ଆପଣମାନେ ବି। ଆଉ ମନ୍ଦିରେ ଆମେ ବେଶୀ ଟାଇମ୍ ନାଇଁ ରହିନୁ। ଆଉ ନାନୀ ଆମେ ଇଟା ପରିକ୍ରମା କରିକିରି ବାହାରି ଆସ୍ଲୁ ବାହାରକେ। ତ ଚାଲୁନ୍, ମନ୍ଦିର୍ ଆସିଛୁଁ ତ ହନୁମାନଙ୍କୁ ବି ଟିକେ ଦର୍ଶନ କରିକିରି ଯିମା। ଆଉ ଆଜି ଦେଖୁନ୍ କେନ୍ତା ସଜେଇ ଦେଇଛନ୍ ଫୁଲ ଦେଇକିରି। ମୁଇଁ ଟିକେ ପାଖରୁ ବି ଦେଖଉଛେଁ ଆପଣମାନଙ୍କୁ। ଦେଖୁନ୍, ଏଟା ଫୁଲ ଦେଇକିରି ଟେଣ୍ଟ ପତର କରିକିରି ପୁରା ବଢ଼ିଆ ସେ ସଜେଇ ଦେଇଛନ୍। ଆଉ ମନ୍ଦିରରୁ ଆମେ ପଲେଇ ଆସ୍ଲୁ ଘରକେ। ଆଉ ଚା ଚୁଇ ପିଇ କରି ଏଟା ଦେଖୁନ୍, ଫୁଲ୍ ମୁଇଁ ନେଇକିରି ଯାଉଛେଁ। ଆଜି ଫୁଲ୍ ବି ନାଇଁ ମଖାବାର୍ ତେଲ୍ ନାଇଁ ତୁଲିଥାଇ ପାହାନ୍ତିଆରୁ। ଆଉ ହେଥିର୍ଲାଗି ନେଇ ଯାଏସି, କାଲି ବି କାମ୍ ଦେବା ବଏଲି। ଆଉ ଇନେ ଦେଖୁନ୍, ଇଟା ଫୁଲ୍ ଫୁଲା ସବୁ ତୁଲ୍ଲୁ, ସକାଲୁ ତୁଲିଥିଲେ ନ। ବାକି ଯାହା ଥିଲା, ତଥାପି ବି କେତେଟି ଥିଲା ତେଲ୍, ସେଟା ତୁଲିକିରି ଏଟା ମୁଇଁ ନଉଛେଁ ଟିକେ ଘରକେ। ଆଉ ସିଆଡ଼ୁ ଫକ୍ସ ପଡୁଛେ, ସୂର୍ଯ୍ୟଙ୍କର କିରଣ ପଡୁଛନ୍ ବଏଲେ ଦେଖୁନ୍ ଭିଡ଼ିଓ କେନ୍ତା ଝାପ୍ସା ଆସୁଛେ, ହେଥିଲାଗି ନାଇଁ କରିନ। ଆଉ ମୁଇଁ ଇଟା ପଲେଇ ଆସ୍ଲି ଘରକେ। ତ ବାଟ୍‌ମାନକୁ ଇଟା କାର୍ତ୍ତିକ ପୁନେଇଟା ରଙ୍ଗୋଲି ମାନେ ବନେଇଥିଲେ, ତ ସବୁ ଟିକେ ଟିକେ ଇଟା ଫଟୋ ଟିକେ ଭିଡ଼ିଓ ଟିକେ କରିଥିଲା ଆସିଛେ ମୁଇଁ, ସୁନ୍ଦର ଦିଶୁଥିଲା ପୁରା। ଆଉ ଇଟା ଆମର୍ ପାଖାପାଖି ପଲେଇ ଆଇଲିନ ମୁଇଁ ଘରକେ। ଆଉ ଗୋଟେ କଥା ଫ୍ରେଣ୍ଡସ୍, ନାନୀ ଆଉ ଆମର୍ ସାଙ୍ଗେ ଯେନ୍ ଯାଇଥିଲେ ନାନୀ, ଆଉ ସେ କହିଥିଲେ ଘାଣ୍ଟ ତରକାରୀର ରେସିପି ସେୟାର କରବାର୍ ଲାଗି। ତ ଏଇଟା ମୁଇଁ ସାଦା ରାତି ବେଲା ଏକା ଦିନେ ବନେଇଥିଲି, ଆଉ ସେଟା ମୁଇଁ ଆପଣମାନଙ୍କ ସାଙ୍ଗେ ସେୟାର କରୁଛେଁ। ତ ଏଇଟା ଦେଖୁନ୍, ପୁଟଲ୍, ଆଲୁ ଆଉ ଗାଜର, ଏଟାକେ ଭାଜି ଦେବେ। ପୁରା କମ୍ ତେଲ୍ ମସଲାରେ ଆମେ ବନାମା ଆଜିର ଘାଣ୍ଟ ତରକାରୀ। ସିଆଡ଼େ ପୁଟଲ୍, ଆଲୁ, ଗାଜରକେ ଭାଜି ଦେବେ, ଆଉ ଟିକେ ଭଲସେ ଭାଜମା। ଆଉ ଇଆଡ଼େ ତେଲ୍, ଜିରା, ଶୁଖା ମିର୍ଚା ଆଉ ତେଜପତର ନେଇକିରି ତାର୍ପରେ ମୁଇଁ ଇନେ ପକେଇ ଦେଇଛେଁ ଝୁନଗା, କୁବି ଆଉ ମାଖନ୍। ଆଉ କିଛି ନାଇଁ, ଏତ୍କି ଏକା ଥିଲା ପରିବା। ତ ଯେତ୍କି ବି ପରିବା ଥିଲା ମୁଇଁ ସେଥିରେ ହିଁ ବନଉଛେଁ। ମାଖନ୍ର ଛାଲି ନାଇଁ ଚାଁଛି, କଷି ମାଖନ୍ ଥିଲା। ତ ସେଥିରେ ଲୁଣ, ହଲ୍ଦି, କାଶ୍ମୀରୀ ଲାଲ୍ ଆଉ ତିଖା ଲାଲ୍ ଦେଇଦେଲି। ଆଉ ଟିକେ ଭଲସେ ଘାଣ୍ଟି ଦେମା, ଯେନ୍ତା ସବୁଥିରେ ନୁନ୍ ଲାଗିଯିବା। ଆଉ ତାର୍ପରେ ମୁଇଁ ଇନେ ଦେଇଦେଲି ମିର୍ଚିଙ୍ଗା ପତର୍ ଆଉ ଦୁଇଟା ଟମାଟୋ ଆଉ ଗ୍ରୀନ୍ ମଟର୍। ତ ତାର୍ପରେ ଦେଖୁନ୍, ଫେର୍ ଏଥିରେ ମୁଇଁ ଭାଜ୍ଲା ପୁଟଲ୍, ଆଲୁ ଆଉ ଗାଜର୍କେ ପକେଇଦେଲି ଆଉ 5 ମିନିଟ୍ ତକ୍ ଢାପିଦେମା। ଆଉ ଇଆଡ଼େ ସେ କଢ଼େଇରେ ଏକା ମୁଇଁ ଚିପ୍ସ ପାଉଡ଼ର ଟିକେ ସାନିକିରି ପନିର୍ ଗୋଟେ ପିସ୍ ଥିଲା, ସେଟାକେ ଭାଜି ଦେଇଛେଁ। କେନ୍ସିଟା ମୁଇଁ ନାଇଁ ଛାନି, ଦେଖୁନ୍, ସବୁ ଭାଜି ଭାଜି ଏକା ଦେଇଛେଁ। ଆଉ ଇଆଡ଼େ 5 ମିନିଟ୍ ପରେ ଦେଖୁନ୍, ଢାକ୍ନି ଖସରେଇ କରି, ଢକନ୍ ଖସରେଇ କରି ଟିକେ ଭଲସେ ଘାଣ୍ଟି ଦେମା। ଆଉ ସେ ଚିପ୍ସ ପାଉଡ଼ର ଟିକେ ଥିଲା, ତ ସେଥିରେ ମୁଇଁ ଟିକେ ପାଣି ଦେଇ ଦେଇଛେଁ, ଗୁଲି ଦେଇଛେଁ ଆଉ ସେଟାକେ ପକେଇଦେଲି ତରକାରୀରେ। ଆଉ ତାର୍ପରେ ଇନେ ସବଜି ମସଲା, ଜୟଗୁରୁ ମସଲା, ଯେନ୍ଟା ବି ଆପଣଙ୍କର ପାଖେ ଥିବା, ସେଟା ଟିକେ ଟିକେ ଦେଇଦେବେ। ଆଉ ଇନେ ମୁଇଁ ଦେଇଦେଲି ପନିର୍କେ, ଆଉ ଭଲସେ ଫେର୍ ଟିକେ ଚାଲୁନ୍ ଘାଣ୍ଟି ଘୁଣ୍ଟା ଦେମା। ଆଉ ଜୟଗୁରୁ ମସଲାଟା ବେଶୀ ଭଲ୍ ଲାଗ୍ସି ଘାଣ୍ଟ ତରକାରୀରେ। ଆଉ ସବଜି ମସଲା ବି ଭଲ୍ ଲାଗ୍ସି, ବାକି ସବଜି ମସଲା ଠାନୁ ଜୟଗୁରୁ ମସଲାଟା ଟିକେ ବେଶୀ ଭଲ୍ ଲାଗ୍ସି। ଆର୍ ଏଥିରେ ଚିନି ଟିକେ ଦେବେ, ଟେଷ୍ଟଟା ବଢ଼ି ଯାଏସି ପୁରା। ତ ଚିନି ଦେଇ ସାରିଲା ପରେ ଚାଲୁନ୍ ଫିର୍ ସେଇଟାକେ ଟିକେ ଭଲସେ ଘାଣ୍ଟି ଦେମା। ଆଉ ଇନେ ମୁଇଁ ଦେଖୁନ୍ ପୁରା ଗୁଟେ ଗିନା ପାଏନ୍ ଦେଇ ଦେଇଛେଁ ପରିବା ସିଝବା ବୋଲିକିରି। ବାକି ପାଣି ପୁରା ଅଣ୍ଟିଯିବା, ପରିବା ସବୁ ସିଝୁନ୍ ସିଝୁନ୍। ଟିକେ ଟାଇମ୍ ଢାପିକିରି ଦେଖୁନ୍, ପାଣି ଅଧା ପୁରା ଶୁଖିଗଲାନ ଯେତ୍କି ମୁଇଁ ଦେଇଥିଲି ଯେ। ଆଉ ପୁରା ତରକାରୀ ପୁରା ତାର୍ ମାନେ ଲଟପଟ ହେଇକିରି ବଢ଼ିଆ ହେଇକିରି ହେବା ଘାଣ୍ଟ ତରକାରୀ। ଆଉ ଦେଖୁନ୍, ଇଟା ପୁରା ଗ୍ରେଭି ବାଗିର୍ ହେଇକିରି ମସ୍ତ ଲାଗ୍ବା। ଏନ୍ତା କରି ଟ୍ରାଏ କରି ଦେଖୁନ୍। ଆଉ ହେଇଗଲା, ବେଶୀ ଟାଇମ୍ ବି ନାଇଁ ଲାଗେ କି ବେଶୀ ତେଲ୍ ବି ନାଇଁ, ରେଡ଼ି ହେଇଗଲା ଆମର୍ ଘାଣ୍ଟ ତରକାରୀ। ତ ଫ୍ରେଣ୍ଡସ୍, ଆଉ ଇଟା ଥିଲା ନାନୀଙ୍କର ଫରମାଇଶରେ। ତ ଆଜି ଲାଗି ଏତ୍କି, ନେକ୍ସଟ ଫେର୍ ଭେଟ୍ ପଡ଼୍ମା ଆଉ ଗୁଟେ ନୂଆ ବ୍ଲଗ୍ରେ। ଆଉ କମେଣ୍ଟ କରବେ, ଲାଇକ୍ କରବେ, ଯେନ୍ମାନେ ନୂଆ ଯୁଡ଼ି ଅଛନ୍ ଚ୍ୟାନେଲ୍ରେ, ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବେ। ସବୁଦିନ କେତେ କହେସୁ ବୋଲିକିରି ଭାବୁଥିବେ, ବାକି କାଁ କର୍ମା, କହେବାର୍ ଲାଗି ପଡୁଛେ। ଆଉ। ଆଉ ଇନେ ଦେଖୁନ୍, ମୁଇଁ ଇଟା ଟିକେ ପାଖୁ କରିଦେଇଛେଁ। ଘାଣ୍ଟ ତରକାରୀ କେନ୍ତା ଲାଗଲା ଯେ ସେଟା ବି କମେଣ୍ଟରେ କହେବେ।